ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ ସିମେଣ୍ଟ ବସ୍ତାର ଖଣ୍ଡେ ଇଟା ନେଇକରି ଦେଖୁନ୍ ମାନେ ଗୁଟେ ସିମେଣ୍ଟ ବସ୍ତାକେ ଦୁଇ ଖଣ୍ଡ କରିଦେଇଛେଁ। ଆଉ ଇଟାକେ ଏନ୍ତା କରି ସିଲେଇ କରିଦେମା ଚାରି ସାଇଡ୍ ଆଡ଼େ। ଆଉ ଯେତ୍କି ଚଉଡ଼ା ଉସାର୍ ଆମେ ରଖବାର୍ କଥା, ହେତ୍କି ହିସାବେ ଏନ୍ତା ସବୁକେ ଜଏଣ୍ଟ କରିଦେମା, ସିଲେଇ କରିଦେମା। ଫାଷ୍ଟ ଫାଲେ ଫାଲେ ସିଲେଇ କରିଦେମା ଚାରି ସାଇଡ୍ ଆଡ଼େ, ତାର୍ ପରେ ଆମେ ଏନ୍ତା ହିସାବେ ଜଏଣ୍ଟ କରିଦେମା। ତ ଦେଖୁନ୍, ଚାର୍ ଚାର୍ ଲାଇନ୍ ହିସାବେ ଅଛେ। ତ ବସ୍ତା ଆମର୍ ଲାଗିଛେ ଆଠଟା। ତ ଦେଖୁନ୍, ତାର୍ ପରେ ଆମେ ବସ୍ତାକେ ସିଲେଇ ସାରଲା ପରେ କାଣା କର୍ମା, ଆମେ କପଡ଼ାକେ ଏନ୍ତା 5 ଇଞ୍ଚି ହିସାବେ କାଟି ନେମା। ତ ଆପଣଙ୍କର୍ ପାଖେ ପୁର୍ନା ଶାଢ଼ୀର କପଡ଼ା ଥିଲେ ଏନ୍ତା କାଟି ନେବେ। ଆଉ ଯେତ୍କି ବି ଆମର୍ ପୁର୍ନା ଶାଢ଼ୀ ଥିସି, ସେଟା ବେକାର୍ ଥିସି, ତ ଆମେ ୟୁଜ୍ କର୍ମା। ତ ଦେଖୁନ୍, ଆମର୍ ଯେନ୍ ସିମେଣ୍ଟ ବସ୍ତାକେ ସିଲେଇ କରିଛନ୍, ସେଟା ପୁରା ମଝାମଝିରେ ଏନ୍ତା ଚିହ୍ନାଟେ ଦେଇଦେବେ। ଆଉ ତାର୍ ପରେ ଦେଖୁନ୍, ଏନ୍ତା ଚାର୍ ଖୁଟିଆ ସାଇଜର କପଡ଼ାଟେ କାଟି ନେବେ। ଆଉ ଇଟାକେ ଏନ୍ତା ଆମେ ରଖିକରି ଇଟା ସିଲେଇ କର୍ମା। ତ ତାର୍ ପରେ ଦେଖୁନ୍, ଆମେ ଯେନ୍ କାଟିଛୁଁ ଟା, ସେଟାକେ ଆମେ ସାଇଡ୍ ଆଡ଼େ ଏନ୍ତା ହିସାବେ ରଖିଦେମା। ଆଉ ଇଟାକେ ଆମେ ହାତ୍ ସିଲେଇ କରିଦେମା। ତ ଆପଣମାନେ ଏନ୍ତା ସୁଜି ସୂତା ନେଇଯିବେ। ଆଉ ଦେଖୁନ୍, ଇଟାକେ ଏନ୍ତା ହିସାବେ ସିଲେଇ କରିଦେବେ। ତ ଫ୍ରେଣ୍ଡ ମାନେ, ଫାଷ୍ଟ ଆମେ ବସ୍ତାକେ, ସିମେଣ୍ଟ ବସ୍ତା ଯେନ୍ଟା କି ଆମେ ଘର୍ ବନାବାର୍ ଲାଗି ୟୁଜ୍ କରସୁଁ, ଆଉ ଆମେ କିଛି ଭି କାମରେ ନି ଲଗଉଁ, ସେଟାକେ ଫିକି ଦେସୁଁ ବେକାର୍ ଭାବିକରି। ତ ସିମେଣ୍ଟ ବସ୍ତାକେ ଧୁଇଦେବେ, ଭଲସେ ୱାଶ୍ କରିଦେବେ, ଆଉ ତାର୍ ପରେ ଶୁଖେଇ କରି ସେଟାକେ ୟୁଜ୍ କରବେ। ତ ଦେଖୁନ୍, ଇଟା ଆମେ ଏନ୍ତା କରି ଇଟା ସିଲେଇ କରିଦେମା। ଆଉ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ଆମର୍ ପଏସା ଭି ବଚତ୍ ହେଇପାରବା ଆଉ ବହୁତ ହି ୟୁଜଫୁଲ୍ ଆଉ ଆମର୍ ସବୁଦିନର୍ କାମରେ ଭି ଲାଗବା ଇ ଜିନିଷଟା। ତ ଭିଡିଓକେ ସ୍କିପ୍ ନି କରବେ ଆଉ ଦେଖବେ। ଆଉ ବହୁତ ହି ଇଜି ହିସାବେ ଇଟା ବନି ଯାଏସି। ତ ଦେଖୁନ୍, ଏନ୍ତା କରି ଇଟା ଖଣେ ଆମେ ନେଇକରି ଇଟା ସିଲେଇ ଦେଲା। ଭଲସେ ଏନ୍ତା ସାଇଜ୍ କରବେ, ନାହେଲେ ବସ୍ତା ଏଟା ଟିକେ ଲଚୋ ପଚୋ ହେଇଯାଏସି। ଦେଖୁନ୍, ଗୁଟେ ସାଇଡ୍ ଆଡ଼େ ଏନ୍ତା କପଡ଼ାକେ ସିଲେଇ କରିଦେଲା, ତାର୍ ପରେ ମାନେ ଆଉ ଖଣେ ନେଇଯିମା। ଏଟାକେ ସିଲେଇ କରି ସାରଲା ପରେ ଦେଖୁନ୍, ଏନ୍ତା ସାଇଜ୍ ହିସାବେ କାଟି ନେବେ। ଆଉ ଫେର୍ ଇଟା ଗୁଟେ ସାଇଡ୍ ଆଡ଼େ ଏନ୍ତା ଦେଇଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ କେନ୍ ହିସାବେ ଏନ୍ତା କପଡ଼ା ଲଗଉଛେଁ, ଏନ୍ତା ହିସାବେ ଆପଣମାନେ ଲଗାବେ ହେଲେ ବହୁତ ହି ସୁନ୍ଦର ବନବା। ତ ଏଟାକେ ଭି ସିଲେଇ କରିଦେମା। ଆଉ ତାର୍ ପରେ ଦେଖୁନ୍, ଫେର୍ ସାଇଡ୍ ଆଡ଼େ ଏନ୍ତା କାଟିଦେମା ସାଇଜ୍ ହିସାବେ। ଆଉ ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ଭି ଏନ୍ତା ସାଇଜରେ ଆମେ କପଡ଼ାକେ ରଖିଦେମା, ଆଉ ଏଟାକେ ଭି ସିଲେଇ କରିଦେମା। ଦେଖୁନ୍, ଏନ୍ତା ଭଲସେ ସାଇଜ୍ କରିଦେବେ ଆଉ ଏଟା ସିଲେଇ କରିଦେମା। ତାର୍ ପରେ ଇଟା ତିନିଟା ସାଇଡ୍ ଆଡ଼େ ସିଲେଇ ହେଲା ପରେ ଆମେ ଆଉ ଗୁଟେ ସାଇଡ୍‌ରେ ଏନ୍ତା କପଡ଼ାକେ ଦେଇକରି ସିଲେଇ କର୍ମା। ତ ଏଟାକେ ଭି ଦେଖୁନ୍, ଏନ୍ତା ସାଇଜ୍ ହିସାବେ କାଟିଦେମା, ଆଉ ଗୁଟେ ସାଇଡ୍‌ରେ ଭି ଏନ୍ତା ରଖିଦେମା, ଏଟାକେ ସିଲେଇ କରିଦେମା। ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେବେ। ଆଉ ତାର୍ ପରେ ମଝିରେ ଭି ଆମେ ଏଟାକେ ଏନ୍ତା ହାଥେ କା ସିଲେଇ କରିଦେମା କ୍ରସ୍ ହିସାବେ। ତ ଆମର୍ କପଡ଼ାଟା ଇଆଡ଼େ ସିଆଡ଼େ ନି ହୁଏ, ବହୁତ ସେଫ୍ ହିସାବେ ରହେବା। ଆଉ ଇଟା ଯେ ଭି ବନେଇ ପାରବେ ଫ୍ରେଣ୍ଡ ମାନେ, ବହୁତ ଇଜିଲି ବନି ଯାଏସି ବିନା ମସିନରେ। ଏନ୍ତା ହାତେ ସିଲେଇ କରି ଭି ବହୁତ ହି ସୁନ୍ଦର ଦେଖାଯାଏସି। ଦେଖୁନ୍, ଏନ୍ତା କ୍ରସ୍ ହିସାବେ ଇଟା ମୁଇଁ ହାତେ ଏକା ସିଲେଇ କରିଦେଲି। ତ ଦେଖୁନ୍, ଇଟା ମଝା ମଝିରେ ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେବେ। ତାର୍ ପରେ ଫେର୍ ଆଉ ଗୁଟେ କଲର୍‌ର ଏନ୍ତା କପଡ଼ା ନେଇଯିମା, ଆଉ ତାର୍ ସାଇଡ୍ ଆଡ଼େ ଦେଖୁନ୍, ଏନ୍ତା ହିସାବେ ରଖିଦେବେ, ଆଉ ଇଟାକେ ବି ଏନ୍ତା ସିଲେଇ କରିଦେମା। ତ ଫ୍ରେଣ୍ଡ ମାନେ, ଆପଣଙ୍କର ପାଖେ ଯେନ୍ତା କଲର୍‌ର କପଡ଼ା ଥିବା, ହେନ୍ତା କପଡ଼ା ଦେଇକରି ବନାବେ। ଦେଖୁନ୍, ତାର୍ ପରେ ଫେର୍ ଇଟାକେ ଏନ୍ତା ରଖିଦେମା। ଫାଷ୍ଟ ଯେନ୍ତା ଆମେ ସିଲେଇ କଲା, ହେନ୍ତା ହିସାବେ ଇଟା ବି ଏନ୍ତା ଗୁଟେ ଗୁଟେ ଲାଇନ୍ ହିସାବେ ଆମେ ରଖିକରି ସିଲେଇ କରିଦେମା ଆଉ ସାଇଜ୍ ହିସାବେ କାଟିଦେମା। ତ ଦେଖୁନ୍, ଏନ୍ତା ହିସାବେ ରଖିକରି ସିଲେଇ କରିଦେମା। ତ ଇଟା 2 ନମ୍ବରଟା ବି ସିଲେଇ କରି ସରଲା। ତାର୍ ପରେ ଦେଖୁନ୍, ଇଟା 3 ନମ୍ବର ଲାଇନ୍‌ଟା ବି ସିଲେଇ କରିଦେମା। ଇଟା ବି ସିଲେଇ ହେଇଗଲା। ତାର୍ ପରେ ଦେଖୁନ୍, ବାକିଟା ବି ଏନ୍ତା ହିସାବେ କପଡ଼ାକେ ସାଇଜ୍ କରି ରଖିଦେଇଛେଁ, ଆଉ ତାର୍ ପରେ ଆମେ ଇଟାକେ ସିଲେଇ କରିଦେମା। ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେଲି। ତାର୍ ପରେ ଆମେ ଯେନ୍ ସାଇଡ୍ ସାଇଡ୍ ଆଡ଼େ ବସ୍ତା ଦିଶୁଛେ, ସେଟାକେ ବି କଭର୍ କରବାର୍ ଲାଗି ଟିକେ ଚଉଡ଼ା ହିସାବର କପଡ଼ା ନେଇଯିମା। ପହେଲାରୁ ଛୋଟେ ସାଇଜର କପଡ଼ା, ତାର୍ ପରେ ଆମେ ସାଇଡ୍ ସାଇଡ୍ ଆଡ଼େ ଆମେ ଏନ୍ତା ଚଉଡ଼ା କପଡ଼ା ନେଇଯିମା। ତ ଦେଖୁନ୍, ଇଟାକେ ବି ଏନ୍ତା ହିସାବେ ମୁଇଁ ଇଟା ଫାଷ୍ଟ କପଡ଼ାକେ ସେଟିଂ କରିଦଉଛେଁ ଭଲସେ ଏନ୍ତା ରଖିକରି। ଏନ୍ତା ସାଇଜ୍ କରି ଭଲସେ ରଖିଦେଲେ ଆମକୁ ସିଲେଇ କରବାର୍ ଲାଗି ସୁବିଧା ହେସି, ଆଉ ସାଇଜଟା ବି କେତେ କେତେ ଲାଗବାଟା ଜନା ପଡ଼୍ସି। ତ ହେନ୍ତା ହିସାବେ ମୁଇଁ ଇଟାକେ ଚାରି ସାଇଡ୍ ଆଡ଼େ ଏନ୍ତା ରଖିଦଉଛେଁ। ଫାଷ୍ଟ ଏନ୍ତା ରଖିଦେବେ ଆଉ ତାର୍ ପରେ ସିଲେଇ କରବେ। ତ ଦେଖୁନ୍, ଏନ୍ତା ସାଇଜ୍ କରି ରଖିଦେଲା ପରେ ଆମେ ଇଟାକେ ସିଲେଇ କରିଦେମା। ତାର୍ ପରେ ସାଇଡ୍ ସାଇଡ୍ ଆଡ଼େ ବି ସିଲେଇ କର୍ମା। ତ ଦେଖୁନ୍, ଇଟା ଏନ୍ତା ହିସାବେ ଇଟା ଆପଣମାନଙ୍କୁ ସିଲେଇ କରି କରି ଦେଖେଇ ଦଉଛେଁ ଜଷ୍ଟ ଟିକେ। ତ ସବୁକେ ସିଲେଇ କରି କରି ଦେଖାଲେ ଭିଡିଓଟା ବହୁତ ହି ଲମ୍ବା ହେଇଯାଏସି, ତ ମୁଇଁ ଇଟା ଟିକେ ଟିକେ ନ ଦେଖଉଛେଁ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ସିଲେଇ କରି ସାରିଦେଲି। ତାର୍ ପରେ ଆମେ ଇଟାକେ କେନ୍ତା ୟୁଜ୍ କର୍ମା, ଚାଲୁନ୍ ଦେଖମା। ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିଲେ ଲାଇକ୍‌ଟେ କରିଦେବେ ଆଉ କମେଣ୍ଟ ସେକ୍ସନରେ ବତାବେ କେନ୍ତା ଲାଗଲା। ତ ଦେଖୁନ୍, ଇଟାକେ ଆମେ ଏନ୍ତା କରି ତଲେ ଏକା ବିଛେଇ ଦେମା। ଆଉ ଇ ଜିନିଷଟା ଆମେ କେନ୍‌କେ ପିକନିକ୍ କରି ଯାଇଥିମା ହେଲେ ବି ଧରି କରି ଯିମା। ତ ଦେଖୁନ୍, ଛୁଆମାନେ ବି ଏନ୍ତା ବସିକରି ପଢ଼ି ପାରବେ। ତ ଆମେ ଯେନ୍ ଆସନ ପଟି ଏନ୍ତା ବଡ଼୍ ବଡ଼୍‌ଟା କିଣସୁଁ, ସେଥିର୍ ବଦଲା ଆମକୁ କିଣି ନି ଲାଗେ। ଯେନ୍ ଆମର୍ ସିମେଣ୍ଟ ବସ୍ତାଟା ବେକାର ହେଇଯାଏସି, ଫିକି ଦେସୁଁ, ସେହି ଜିନିଷରେ ଦେଖୁନ୍, ଏନ୍ତା ବଢ଼ିଆ ବଢ଼ିଆ ଆମେ ପଟି ବନେଇ ପାରମା ଆଉ ୟୁଜ୍ କରି ପାରମା ଫ୍ରି ଅଫ୍ କୋଷ୍ଟରେ, ବିନା ଖର୍ଚ୍ଚାରେ।